ନାଁ ବବା ତମର ନାଁ? ମୋର୍ ନାଁ ଗୁଣନିଧି ରାଜବଂଶ ଆଜ୍ଞା। ଘଟଣା କାଣା ହେଇଥିଲା ହେଦିନ? ଘଟଣା ହେଇଥିଲା, ରାଜୁ ଆରୁ ଭୋଲାମନ ବ୍ୟବହାର ଆଜ୍ଞା, କପଡ଼େ ଚୁରି ହେଇଥିଲା। ଯେ ସେ ବୁବରେ ନାଇଁ ବୋଲେ ବୋଲି ନା, ମାଗିନା ତ ବୋଲି ନା, ସଫା କୁଦା କରସନ୍ ହୋ। ଯେ ସେ ଦୁହି ଲୋକର୍ ନାଁରେ ଥାନା ଗଲେ, ଏଫଆଇଆର ଲେଖି। ଥାନାନୁ ଆଇଲେ ଆଜ୍ଞା, ଆରୁ ଇ ପହରିଆ ଏଇଟା ସବୁ ପ୍ରଥମ ବର୍ଷାରେ। ଯେ ମୁଇଁ ହେନ୍କେ ବାହାରିଲି, ଏ ବୁଆମାନେ ଏନ୍ତା ନା ମାର ଗୋ, ଛୁଆ ପୁତା ଅଛନ୍, ମରି ହଜି ଯିବେ, ଆମକୁ ବୁଢ଼ା ଲୋକ୍ ବି ପାଇ ନେଲା ମୁଡ଼୍ କାନ୍ ଫାଟି ଯିବା, କି ଛୁଆ ପୁତାକୁ ପାଇ ନେଲା ସେ ବୁବରେ କେନ୍ତା ହେବେ? ବୋଲିକି ସେତ୍କି କହିଲେ କି ବୁଆ ଆମର ଇଟା ଦେଖୁଛ, ସବୁ ଇନକେ ଧରସେ ନେବେ। ଆଚ୍ଛା, ଆଗରୁ କିଛି ତମର ସେ ପଡ଼ା ସାଙ୍ଗେ ତମର ଶତ୍ରୁତା ଥିଲା କି କେନ୍ତା? ତୋର ନାଁ କାଣା? ଗୋବିନ୍ଦ ଲୁହାର। ହଁ, ଘଟଣା କାଣା ହେଇଥିଲା ହେଦିନ, କାଁ ଥିଲେ କି ଝଗଡ଼ା ହେଲା? ଆମର୍ ଝଗଡ଼ାଟା ମୂଲ୍ କଥା ହଉଛେ, ଦିନେ ଲାଇନ୍ ନାଇଁ ଥାଇ। ବଏଲେ ଲାଇନ୍ର ଅଭାବରୁ ସେ ମୋର୍ ନାତିଟା ଘରେ ଗାଧେଇ ନାଇଁ ପାରଲା, ପାନି ନାଇଁ ପାରଲା। ବଏଲେ ସେ ଯାଇଥିଲା ଗୁଟେ ସରକାରୀ ମୁଣ୍ଡେ ଆକେ ଗାଁ ମୁଡ଼କେ, ସେନ ଟିକେ ବାହାରିଆ ଘାଟେ ଗାଧେଇ ନେଲା କି ସେନୁ ସେମାନେ ରାତି 7ଟା ଟାଇମ୍କେ କମ୍ ସେ କମ୍ ନାଇଁ ହେଲେ ବି 50-60 ଲୋକ୍ ଆସ୍ଲେ ଆର୍ ବେଢ଼େଇ ନେଲେ। କାଁ କରି ତୁଇ ଆମର୍ ଘାଟେ ଗାଧଲୁ ରେ ବଏଲେ। ଆଉ ସେମାନେ ଯେତେବେଲେ ବେଢ଼େଇ ନେଲେ, ଆମେ ତାହାକୁ କହେନୁ, ଏ ଭେଇ, ସେ ଗାଧୁନ୍ ଗାଧୁନ୍ ଗାଧେଇ ନେଲାନ, ଭୁଲ୍ କରିଛେ, ବଏଲେ କାଣା ବିଚାର୍ କରୁଛ ଯେ କରୁନ୍। ଯଦି ବିଚାର୍ କରି କରି ନାଇଁ ଶୁନାବେ, ବଏଲେ ମୁଇଁ ମୋର୍ ମାନହାନି କେସ୍ କରମି ବଏଲି। ଆର୍ ମୁଇଁ ରିପୋର୍ଟ କଲି। ରିପୋର୍ଟ କଲି ବେଲକେ ସେଟା ଦୁହି ପାର୍ଟି ଶାନ୍ତି କମିଟିରେ ଆମେ କମ୍ପ୍ରମାଇଜ୍ କଲୁ। ସେ କମ୍ପ୍ରମାଇଜ୍ ହେଇ ସାରଲା ପରେ କିଛି ଦିନ ଯେନ୍ତା ଆସ୍ଲେ ସେମାନେ ଭାଇଚାରା ରଖମୁ ବୋଲିକରି ଗାଁ ବାଲେ ବି କହେଲେ, ଆଉ ଆମେ ବି କହେଲୁ ଭାଇଚାରା ରଖମା ଆର୍ ଶାନ୍ତିରେ ଚଲମା ବୋଲିକରି। ତ ସେନୁ ସେ ଗାଁ ଲୁକେ କାଣା କଲେ, ନାଇଁ, ଇଟାକୁ ଘିନା ବେଚନା କିଛି ନାଇଁ ଦମୁ। ଆର୍ ଯଦି ଦେମା, ଯିଏ ଦେବ, 5000 ଟଙ୍କା ଫାଇନ୍ ହେବା। ଆର୍ କଥାବାର୍ତ୍ତା ଅଲ୍ ଟୋଟାଲ୍ ବନ୍ଦ କରିନେଲେ। ତ ସେନୁ ଇ ଘଟଣା କଙ୍କଡ଼ୋ ଯେନ୍ ଚୁରି ହେଲା, ମୋର୍ ଭାଇଟେ ଆର୍ ମୋର୍ ପୁତୁରା ବହ ସେମାନେ କହେଲେ, ଗାଲି ଦେଲେ। କାଁ ହେଲା? ହୁଡ଼ା କୁଦା କଲେ ବୋଲି ସେମାନଙ୍କନୁ ଅଭିଯୋଗ ହଉଛେ, ହୁଡ଼ା କୁଦା କଲେ ବୋଲି। ହଁ। ଯେ ହୁଡ଼ା କୁଦା ବି ହେଇଛେ। ନାଇଁ, ହୁଡ଼ା କୁଦା ନାଇଁ ହୁଏ। ଗାଡ଼ୁସୁଆ ରଖିଆ ହେଟା। ଆଉ ମୋର୍ ଭାଇ ଯେନ୍ତା କହିଛେ କି ନାଇଁ, ନାଇଁ, ସେମାନଙ୍କର ଅଭିଯୋଗ ଅଛେ ଯେ ଗାଁ ଭିତର କେ ବି ବାଇକରେ ଆସିକରି ହୁଡ଼ା କୁଦା କଲେ, ଯେନ୍ତିକି ମା ବହ ବାହାରି ନାଇଁ ପାରିଲେ। ନାଇଁ, ନାଇଁ, ହୁଡ଼ା କୁଦା ନାଇଁ କରେ। ଖାଲି ଏତେ ସିଆନ୍ ଅଛନ୍ ଆର୍ କଙ୍କଡ଼ୋ ଚୁରି ନେଉଛନ୍ ଯେ ସେଟାକେ ଲୋକକୁ ଡାକ୍ ନାଇଁ ପକେଇ ପାରବା। ଆର୍ ଘାଟେ କପଡ଼ା ଖଣ୍ଡେ ଗାଧି ନେଲେ କି କେନ୍ ବାହାରିଆ ଘାଟେ ଛୁଆଟେ ଗାଧି ନେଲେ ସେଟା ବାଇକାଟ କରୁଛନ୍ ଆର୍ ଡାକ୍ ପକଉଛନ୍। ବଏଲେ ଇଟା ଠିକ୍ ନାଇଁ ହେଲା ବୋଲିକରି କହେଲେ। ଆର୍ ବେଲହୁ ବେଲି ଆମେ ସମସ୍ତେ କାମ୍ କରି ଯାଇଥିଲୁ, ଯେତେ ପୁରୁଷ ପିଲାମାନେ, ଝିଅ ପିଲାମାନେ ବି ଯାଇଥିଲେ ପଲ୍ହା ଜଗେଇ। ପଲ୍ହା ଜଗେଇ କରି ଆଉଛୁଁ ବେଲକେ ଇଠାନେ କେତେର ପଥର ଢେକଲ ବାଡ଼ି ଟେଙ୍ଗ ଧରି କରି ବାହାରରେ ଗଁଡ଼ା ତଲେ ମାତୁ ଯେ ତୁମର ଆଜ୍ ବଂଶ ନାଶ କରିନେମୁ ବୋଲିକରି ସେମାନେ ହୋ ହାଲ୍ଲା ହେଇକରି ଯେତେବେଲେ ଦୌଡ଼ି ଆସ୍ଲେ, ମୁଇଁ ସତ୍ କଥା କହୁଛେଁ ଆଜ୍ଞା, ମୁଇଁ ମୋର୍ ହାତ୍ ଗୋଡ଼୍ ନାଇଁ ଚଲବାର୍, 70 ବରଷ ହେଲାନ, ମୁଇଁ ଲୁକି ନେଲି। ତ ଯେତେବେଲେ ଲୁକି ନେଲି, ଇ ଭାଇଟା, ଏ ଭାଇ, ବନ୍ଦ କର, ଗୋଲମାଲ ପାତି ନାଇଁ କର ବୋଇଲେ, ଏଇଟା ପଥର ମାରି କରି ଏଇଟା ମୁଡ୍ ଫଟେଇ ଦେଇଛନ୍। ଆଉ ଆମର ଇ ତମେ ବର୍ତ୍ତମାନ କାଣା ଚାହୁଁଛ? ହେଡ଼େ ନାଇଁ କହ, ବର୍ତ୍ତମାନ କାଣା ଚାହୁଁଛ? ବର୍ତ୍ତମାନ ଆମର ଯେତ୍କି କ୍ଷୟକ୍ଷତି ହେଇଛେ, ଆମେ ସେଟା ପୂରଣ ହେଲେ ନାଇଁ। ତମର ଦାବି କାଣା ଅଛି କହ? ମୋର୍ ଦାବି ସବୁଥି ଅଛେ। ମୋର୍ ଘର୍ ଦୁଆର୍ ଦାବି କରିନଉନ୍, ମୋର୍ ଜିନିଷ୍ ପତର୍ ଯେନ୍ତା ଥିଲା ସେନ୍ତା କରିନଉନ୍, ମୋର୍ ପୁଅର୍ ଲାଗି ମୁଇଁ 5000 ଟଙ୍କା ରଖିଥିଲି ଆଡମିସନ୍ କରବାର୍ ଲାଗି, ଟଙ୍କା ମିଲୁ, ମୋର୍ ହେତ୍କି ଦାବି, ମୋର୍ ଆଗକେ ଦାବି ନାଇନ। କାଲି ତ ଆସିଲୁ ଆଜ୍ଞା, ଆମେ 4 ଦିନ ପୁରା ଘରେ ଥିଲୁ କରି, ଆମର୍ ଘର୍ ତ ସାମନାନ ଅଛେ, ଦେଖୁନ୍ କେନ୍ତା ହେଇଛେ ଘରର୍ ଆମର୍ ଅବସ୍ଥା। ହେ କଙ୍କଡ଼ୋ ବାରି ଲାଗି ଆଉ କିଛିର୍ ଲାଗି ନାଇଁ ସେ। ଆଉ ଆମର୍ ଛୁଆ ପିଲା ବି କେତେ କଙ୍କଡ଼ୋ ବାରି ଲାଗି ବୋଇଲେ କାଣା? ହେ କଙ୍କଡ଼ୋର ଲାଗି ହେ କେସ୍ କରି ଯାଇଥିଲେ, ଚୁରି ନେଇ ଯାଇଥିଲେ। ହେଥିର୍ ଲାଗି ଆଗଲିର୍ କଥା ତ ନାଇଁ, ହେ କାଲିର୍ କଥା ତ ଏତ୍କି ଝାମେଲା କରି ଘର୍ ଦୁଆର୍ ଫଟେଇ, ଟିଭି ଟୁଭା ଫଟେଇ ନେଇଛନ୍, ଆମର୍ ସୁନା ରୂପା 5000 ଟଙ୍କା ବି ଥିଲା, ସବୁ ନେଇଗଲେ। ତମର୍ ନାଁ କାଣା? ଲକ୍ଷ୍ମୀ ଲୁହା। କାଣା ଘଟଣା କାଣା ହେଇଛେ? ମୁଇଁ ସକାଲୁ ଉଠିକରି ଗଲି, ମୋର୍ ଆଜ୍ଞା ନାଇନ, ତାମିଲନାଡୁ ଯାଇଛନ୍ କମେଇତେ। ବଏଲେ ଦେଖଲି ହନୁମାନ ନାଇଁ ଗା ବଏଲି। ଦେଖଲି ବେଲକେ ସବୁ ବୁଟାଥି ଡାଲ୍ ପତର୍ ଛିଡ଼େଇ କରି ସବୁ ପୁତକି ନେଇ କରି ସବୁ କଙ୍କଡ଼ୋ, ଦୁଇ ପାକିଟ୍ କଙ୍କଡ଼ୋ ତୁଲି ନେଇଗଲେ। ବଏଲେ ମୋର୍ ମନ୍ ଦୁଃଖ୍ ଲାଗଲା ଆଜ୍ଞା। ଗଲି ଆଉ ଦେଖଲି, ହତାଶି ହେଇ ବସଲି ଆଉ ଭାବଲି, କେନ୍ କେନ୍ ଗାଁର୍ ସେ ରହି ଖେନେଇ ଗଲେ ରେ, ମୋର୍ କଙ୍କଡ଼ୋକେ ହେତ୍କି ଦୁଖେ ମୁଇଁ ଛୁଆକୁ ପୁଷୁଛେଁ ଆଉ ହେତେ ଯତନ୍ କରି ପାଲିଛେଁ ଆଉ କେନ୍ କେନ୍ ବରକେ ନେଇ ଗଲେ ରେ ବଏଲି। ବେଲକେ ତାରୁ ଆଇଲି ସେନୁ, ତାରୁ ବଜା ବାଜୁଥାଏ, ବଜା ବାଜୁଥାଏ ବେଲକେ ହନୁମାନ ଥିଲେ ବେଲକେ ମୁଇଁ ଘରେ ରହିଗଲି ଆଜ୍ଞା। ପଲା ସନ୍ଧ୍ୟାଥି ଆଇଲି, ସନ୍ଧ୍ୟାଥି ଆଇଲି ବେଲକେ ଦେଖଲି ବେଲକେ ଇନ ମୋର୍ ଛୁଆମାନେ ବୁଲୁଛନ୍, କାହାର ମୁଡ୍ ଫାଟି ଯାଇଥିଲା, କାହାର ହାତ୍ ଛଲେଇ ଯାଇଥିଲା, ପଖନ୍ ଢେର୍ ସବୁ ଘର ଯାକର୍ ପାଟି ନେଇଛନ୍ ଆଜ୍ଞା। ଟିଭି ଫାଟି ଯାଇଛେ, ସବୁ ଫାଟି ଯାଇଛେ, ପଙ୍ଖା ଫାଟି ଯାଇଛେ, ଭାତ୍ ହାଁଡ଼ି ଗୁଆଲ୍ ବି ଠାନୁ ଫାଟି ଯାଇଛେ। କିଏ କିଏ ଏନ୍ତା କହିছে? ସେ ଗାଁ ଲୋକନ୍ ଆଜ୍ଞା। ନା ଧରି କରି ବିଲ ନେ ସଫି ଆଜ୍ଞା। ହଁ। ତୁମେ ପ୍ରକୃତ କଥା କହିଲେ କଙ୍କଡ଼ୋ ଚୁରେଇଛେ ବୋଲି ସପଲ। ହଁ।